Hello guys, welcome to next video. ତ ଆଜି ଆମେ ଆସି ଯାଇଛୁ କମଲାଗୁଡ଼ା, ଯେନ୍ଟା କି ୱାଟର ସପ୍ଲାଏର ପ୍ରୋଜେକ୍ଟ ଚାଲିଛେ, ଜବରଦସ୍ତ କାମ ଚାଲିଛେ। ଏଟା ଆପଣମାନେ ଦେଖିପାରୁଥିବେ, ପୁରା ଦମଦାର କାମ ଚାଲିଛେ। ଆର୍ 2-3 ବର୍ଷ ହେଇଗଲାନି ଏ କାମ ଚାଲିକିନା, ବାକି କିଛି ହେଇ ନାଇଁ ତା। ଫିର୍ ବି ଏଟା ମୁଇଁ ଆପଣମାନକେ ଦେଖାଇ ଦେବାର୍ ଲାଗି ଚାହୁଁଛି, କେନ୍ତି ହେଇଛି କଣ ସବୁ କିଛି ଆପଣମାନେ ଏ କାମର ସବୁ ଦେଖିପାରବ। ଆଉ ଏଟା ହଉଛି ମେଗା ପ୍ରୋଜେକ୍ଟ, ଯୋଉଟା କି ବହୁତ ବଡ଼ ପ୍ରୋଜେକ୍ଟ ଗୋଟେ ଆସିଛି। ଆଉ ଏଟା ଗୋପୀନାଥପୁର ପଞ୍ଚାୟତରେ ଏ ଗାଁ ଅଛି କମଲାଗୁଡ଼ା, ଦେଖିପାରୁଥିବେ। ଆଉ ଏଟା ହଉଛି ଇନ୍ଦ୍ରାବତୀ ଗାଡ଼ ଗୋଟେ ଲାଗିକିନା ଡ୍ୟାମ୍ ଅଛି, ସେ ସାଇଡ୍କୁ ଇନ୍ଦ୍ରାବତୀ ଡ୍ୟାମ୍, ସେ ସାଇଡ୍କୁ ଦେଖିପାରୁଥିବେ, ଏ ସାଇଡ୍କୁ ଇନ୍ଦ୍ରାବତୀ ଡ୍ୟାମ୍ ଅଛି। ତ ଦେଖିପାରୁଥିବେ, ଖାଲ ଯାକ ଖୋଲା ହେଇଛି ଏଟା, ଯୋଉଟା କି ଏଥିରୁ ପାଣି ଇଏ ହେବ, ସପ୍ଲାଏ ହେବ। ଆଉ ଉପର ସାଇଡ୍ ବନା ହଉଛି ଟାଙ୍କି ଯାକ, ଯୋଉଟା ମେସିନ୍ ଯାକ ବସବ, ସେଟା ମାନେ ବି ବନା ହଉଛି। ଆଉ ଆମେ ଏତେ ଗୋଟେ ଜଣକୁ ପଚାରିଥିଲୁ କି ଏଟା କେତେ ବର୍ଷ ୟା କେତେ ମାସରେ କାମ ଶେଷ ହେବ ବୋଲଲାକୁ, 3 ମାସ ଆଉ ଟାଇମ୍ ଅଛି ଆମକୁ ଦିଆ ହେଇଛି, ଏ ଖାଲ ଯାକ ଖୋଲା ହେଇଛି ଏଟା କମ୍ପ୍ଲିଟ୍ କରିବା ପାଇଁ। ତାପରେ ଯାଇକିନା ଏ କାମଟା ବୋଲେ ପୁରାପୁରି ଫୁଲ୍ କମ୍ପ୍ଲିଟ୍ ହେବା ପାଇଁ ଆଉ କେତେ ବର୍ଷ ଲାଗବ କହିପାରିବି ନାଇଁ କହିଲେ। ବାକି ଏ ଖାଲ ଯୋଉଟା ଖୋଲା ହେଇଛି, ଏଟା 3 ବର୍ଷ ଟାଇମ୍, ସରି, 3 ମାସ ଟାଇମ୍ ଦିଆ ହେଇଛି, ଯୋଉଟା କି ଏଟା କମ୍ପ୍ଲିଟ୍ କରବାର ଅଛି। ଆଉ ଏଟା ଗୋଟେ, ଆଉ ଗଲା ଟାଇମ୍ରେ ସେ ଆଡ଼େ ଗୋଟେ ଅଛି, ଯୋଉଟା କି ମୁଇଁ ଏବେ ଯାଇକି ଦେଖାଇବି ଆପଣମାନଙ୍କୁ। ତ ଆମେ ଯାଉଛୁ, ଦେଖିପାରୁଥିବେ, ଆଉ ଗାଡ଼ି ଯାକ କେମିତି ଅଛି, ଏଠି ସେଠି ପୁରା ଗାଡ଼ି ଯାକ ପଡ଼ିଛି। ଆର୍ କାମ ପୁରା ଜବରଦସ୍ତ ଚାଲିଛି ଏବେ, କାହିଁକି ନା ଟିକେ କମ୍ ସମୟ ଅଛି କି ନାଇଁ, ଆଉ ବର୍ଷା ପାଣିପାଗ ହେଇଗଲେ ଏମାନଙ୍କୁ ଆଗ ପ୍ରୋବ୍ଲେମ୍ ହେବ, ସେଥିପାଇଁ କାମ ପୁରା ଜୋରଦାର ଚାଲିଛି। ଏ ପାଖରେ ଦେଖିପାରୁଥିବ, ଟ୍ରକ୍ ଦୁଇଟା ଅଛି, ଜେସିବି ତ ନାଇଁ, ଚେନ୍ କପ୍ଲିଂ ଦୁଇଟା ଅଛି। ଆଉ ଆଗକୁ ଆମେ ଯିବା, ଆଗକୁ ବି ଅଛି ବଡ଼ ବଡ଼ଟା ଦୁଇଟା ଜେସିବି, ଯୋଉଟା କି ଆମେ ଆଇଲା ଟାଇମ୍ ଦେଖିଥିଲୁ, ଦେଖିପାରୁଥିବେ। ଆଉ ଷ୍ଟାର୍ଟ ହେଇଗଲାନି ଏ ସାଇଡ଼ର କାମ। ଆମେ ସକାଳୁ ସକାଳୁ ଟିକେ ଆସିଥିଲୁ, 8ଟା, 8:30 ହେଇଗଲା ଟାଇମ୍ ଏବେ। ଆଉ ଦେଖିପାରୁଥିବେ, ଇଆଡ଼େ ଟିଫିନ୍ ଯାକ ଖାଉଛନ୍ତି, ତ ସେମାନଙ୍କୁ ଦେଖାଇବା ନାହିଁ। ଫିର୍ ବି ସାଇଡ଼୍ ଆଡ଼େ ଟିକେ ଦେଖାଇ ଦଉଛି, ଏ ସାଇଡ଼୍ ବି କେମିତି କାମ ଚାଲିଛି ଦେଖିପାରୁଥିବେ। ଆଉ ଏ ଗାଡ଼ି ଦେଖ, କେମିତି ଲମ୍ବା ଲମ୍ବା ତାର ବକେଟ୍, ତାର କଣ କହିବେ ଜଣା ନାହିଁ। ବାକି ଏ ସାଇଡ଼ର ଖାଲ ଗୋଟେ ଦେଖ, ଯୋଉଟା କି ଟିକେ ମିଷ୍ଟେକ୍ ହେଇଯାଇଛି। ଫିର୍ ବି ବାକି ଏ ସାଇଡ଼ର ଖାଲ ଆଉ ସେ ସାଇଡ଼ର ଦୁଇଟା 3 ମାସରେ କମ୍ପ୍ଲିଟ୍ କରିବା ପାଇଁ ଟାଇମ୍ ଦିଆହେଇଛି। କଣ ହଉଛି ଦେଖିବା। ତ ଆଜିର ଏ ଭିଡ଼ିଓ ଏତିକି ହିଁ। ଆଉ ଯଦି ତମେ ମାନେ ସିନ୍ ଦେଖିନ, ପୁରା ଜବରଦସ୍ତ ଅଛି କମଲାଗୁଡ଼ାର ଏ ବଡ଼ଗାଡ଼ଟା। ଯଦି ଦେଖିନ ତ କେବେ ଟାଇମ୍ ମିଲେ ପଲେଇ ଆଇବ ଦେଖିବା ପାଇଁ, ଭଲ ଅଛି। ତ ନେକ୍ସଟ ଭିଡ଼ିଓରେ ଦେଖା ହେବା। ଆଜି ପାଇଁ ଏ ଭିଡ଼ିଓ ପାଇଁ ଏତିକି ହିଁ। ତ ଏ ଭିଡ଼ିଓ ଭଲ ଲାଗୁଛି ଲାଇକ୍ କରିଦିଅ ଆଉ ଏଇ ଚ୍ୟାନେଲ୍କୁ ବି ସବସ୍କ୍ରାଇବ୍ କରିଦିଅ, କାହିଁକି ନା ଏମିତି ବ୍ଲଗ୍ ଭିଡ଼ିଓ ଦେଖିବା ପାଇଁ ଆପଣମାନଙ୍କୁ ମିଳୁଥିବ। ନ ସବସ୍କ୍ରାଇବ୍ କଲେ ଏମିତି କିଛି ଦେଖିପାରିବ ନାହିଁ, ସେଥିପାଇଁ ସବସ୍କ୍ରାଇବ୍ କରିଦିଅ। ତ ରହୁଛି, ନେକ୍ସଟ ଭିଡ଼ିଓରେ ଦେଖା ହେବା।